Welcome to my new vlog. ତ ସଣ୍ଡେ ଭାଇ, ତ ଆଜି ବାହାରି ଗନୁ ତିନି ଲୋକ୍। ତ ଦେଖି ପାରୁଥିବ, ଫିର୍ ଆମେ ଗୁଟେ ମୋର୍ ସାଙ୍ଗ ଲଗେ ଯାଉଛୁଁ। ତ ଏ ଦେଖ, ସାଙ୍ଗ ଗୁଟେ ଅଛେ। ତ ସାଙ୍ଗ ମାନେ ଏଇଟା ଅଛନ୍, ତ ଏଇ ଲୋକ୍ ଟିମ୍ ପୁରା। ତ ବାହାରି ଯାଇଛୁଁ ଫେର୍ ଫିଲ୍ଡ ଲଗେ। ତ ଦେଖି ପାରୁଥିବ, ତ ଯାଉଛୁଁ। ତ ଏଦେ ପିଲା ଦେଖ, ଆମର୍ ପିଲାମାନେ ଦେଖ, ଶଲା କ୍ରିକେଟ ନାଇଁ ଖେଲବାର୍ ଲାଗନୁ ମାଛ କିଣି ଯାଉଛନ୍ ନା, ଦେଖୁଛ? ଆଗେ ମାଛ ଆଗେ ଖାଇମୁ ବୋଲୁଛନ୍। ଏ ଦେଖ, ବିଜୁ ଭାଇ ଇଟା ଆମର୍ ଜାନେ ମାନେ ବ୍ୟାଟ୍ସମ୍ୟାନ୍। ତାପରେ ଅଛେ ଦେବ, ଦେଖ, ବିଙ୍କେଟ। ତ ଫିଲହାଲ ଫିଲ୍ଡକେ ପହଞ୍ଚି ଗନୁ। ତ ଦେଖି ପାରୁଥିବ ଫିଲ୍ଡର ନଜାରା, ଆମର୍ ବ୍ୟାଟିଂ କରୁଛନ୍। ତ ଭାଇ ଦୁଇ ଲୋକ୍ କୁନାଲ ଆରୁ ବାପୁନ ବ୍ୟାଟିଂ କରୁଛନ୍। ତ ଦୁଇ ଲୋକ୍ ଦେଖ, ତ ଦୁଇ ଲୋକ୍ ଏକା ମ୍ୟାଚ୍ ଜିତେଇ ଦେଲେ। ତ ଫିଲହାଲ ଦେଖ, ମ୍ୟାଚ୍ ଜିତେଇକିନା ପଲେଇଲା ଖୁସ୍। ଦେଖ, ଆପକେ ଚୁମା ଦଉଛେ ଭାଇ, ଚୁମା। ତ ଦେଖ, ଏଦେ ଆମର୍ ଗୁଟେ, ତ ଦେଖ ଭାଇ, ବିରିୟାନୀ ଖାଇବାର୍ ଲାଗି ପଲେଇଛନ୍। ବିରିୟାନୀ ଦା ଭୁକା ଶୋଷା ଏନ୍ତା ହେଇଯାଉଛନ୍ ସବୁ କେତେବେଲେ ବୋଲେ। ତ ଫିଲହାଲ ମିଲିଗଲା। ତ ଦେଖ, ତ ଖାଉଛନ୍। ତ ଏନ୍ତା ହେଲା, ଦବେଇକିନା ମାରିଦେବେ ଭାଇ ଏବେ। ତ ଦେଖ, ଖାଲି ଖାଇଦେବେ, ଦେଖ, ପୁରା ଖାଲି କରିଦେବେ। ଗୁଟେ ଗୁଟେ ଲୋକ୍ ତିନି ତିନିଟା ବିରିୟାନୀ ଖାଇ ଦଉଛନ୍ ଭାଇ। ତ ଦେଖ, ପୁରା ଖାଇ ଖୁଆ କିନା ସବୁ ଲୋକ୍ ତ ଖାଇ ସାରିଲା ପରେ ଦେଖିଦେବ ଭାଇ, ତ ଏଦେ ଖାଇକିନା କହୁଛନ୍ ଯେ ଆର୍ ଖାଇମୁ। ଶଲା ଏତ୍କି ଗେଲେ ଭୁକା ଶୋଷା ନାଇଁ। ଫିର୍ ଫିଲହାଲ ବାହାରି ଗନୁ ଭାଇ। ଆଜିର୍ ବ୍ଲଗ୍ ଏକା ସଣ୍ଡେ ଏତ୍କି ଏକା ଥିଲା। ତ ବାଏ ଭାଇ, ନେକ୍ସଟ ସଣ୍ଡେ ମିଲମା।